ଚାଲୁନ୍, ଆଜି ରାନ୍ଧମା ପୁଆଲ୍ ଛତି, ମାନେ ପାଳ ଛତିର ରେସିପି। ମୁଇଁ କେନ୍ତି ରାନ୍ଧୁଛେଁ ଛତିଟା, ଆପଣମାନଙ୍କର ସାଙ୍ଗେ ସେୟାର କରୁଛେଁ। ଯଦି ଆପଣମାନଙ୍କୁ ଭଲ୍ ଲାଗବା, ତ ଇ ପ୍ରୋସେସରେ ଥରେ ପୁଆଲ୍ ଛତିକେ ନିହାତି ଭାବେ ରାନ୍ଧିକି ଦେଖିବେ। ଦେଖିବେ, ପୁରା ମାଂସ ଲେଖାନ୍ ଲାଗବା। ମାଂସ ଆଉ ଇତାର ଭିତରେ କିଛି ବି ଡିଫରେଣ୍ଟ ନାଇଁ। ହେନ୍ତି ବି ତ ଛତିକେ ମାଂସ ହିଁ ଗୁଟେ ପ୍ରକାର କୁହାହେସି। ତ ନିହାତି ଭାବେ ଥରେ ଏନ୍ତିକି ମୁଇଁ ଯେନ୍ତି ରାନ୍ଧୁଛେଁ, ଏନ୍ତିକି ଥରେ ନିହାତି ଭାବେ ରାନ୍ଧିବେ। ତ ପହେଲା ଦେଖୁନ୍, ଛତିକେ ମୁଇଁ ଏନ୍ତା ହାତେ ହିଁ ଏକା ଛୋଟ୍ ଛୋଟ୍ ପିସ୍ କରିଦଉଛେଁ। ଇଟା ହେଲା ଛତିର ଢେଣ୍ଟା ପାର୍ଟଟା, ଇଟା ଟିକେ ହାର୍ଡ ଥିସି। ଆପଣ ଚାହିଁଲେ ଯଦି ହାତରେ ନାଇଁ ଛିଡ଼େଇ ପାରବେ, ତ ପନଖି ତ ଚକୁ ସାହାଯ୍ୟରେ ବି କାଟି ପାରବେ। ଆଉ ତାର୍ ଯେନ୍ ତଳ ପାର୍ଟଟା ଏନ୍ତା ବ୍ଲାକ୍ ବ୍ଲାକ୍ ଯେନ୍ କଳା କଳା ଥିସି, ଇତାକେ କାଢ଼ିକି ଫିକିଦେମା। ଏଟା ଟିକେ ମଇଲା ବି ଥିସି, କାଦୋ ଫାଦୋ ବି ଲାଗିଥିସି। ଆଉ ଯଦି ନାଇଁ ଲାଗିଥିବା, ଆପଣମାନେ ଦେଇ ବି ପାରବେ ତାହାକେ। ଆଉ ତାରପରେ ମୁଇଁ ଏଇଟା ଦେଖୁନ୍, ସବୁ ଯାକ ଛତିକେ ଏନ୍ତା ହାତେ ହିଁ ଏକା ଛୋଟ୍ ଛୋଟ୍ ପିସ୍ କରିଦଉଛେଁ। ଆଉ ପହଲା ଛତିକେ ଏନ୍ତା ଛୋଟ୍ ଛୋଟ୍ ପିସ୍ କରି ସାରଲା ପରେ ଇତାକେ ଆମେ ହଲ୍ଦି ପାନିରେ ନିହାତି ଭାବେ ଅଧା ଘଣ୍ଟା ପାଖାପାଖି ତ ଛତିକେ ଭିଜେଇକି ରଖମା। ଆଉ ମୁଇଁ ନାଇଁ ଏଇଟା ପହଲାରୁ ଏକା କହେସନ୍ କି ଛତିକେ, ଯେନ୍ ବି ଛତି ହଉ, ତାହାକେ ଏନ୍ତା ହଲ୍ଦି ପାନିରେ ଟିକେ ରଖିଦେବାର୍ ଲାଗି। ଏନ୍ତା କଲେ କାଣା ହେସି, କିଛି ବି ଯଦି ବିଷାକ୍ତ ଜିନିଷ ତାର୍ ଉପରେ ଯାଇଥିବା, ରଙ୍ଗିଥିବା, ତାର୍ ବିଷଟା ସରିଯାଏସି କହେସନ୍, ଆଉ ଜୀବାଣୁ ବି ମରିଯାଏସନ୍ ହଲ୍ଦି ପାନିରେ ପକାଲେ, ସେଟା ତ ଜାନିଛନ୍ ସମସ୍ତେ। ତ ପହଲା ଦେଖୁନ୍, ଛତିକେ ଏଇଟା ମୁଇଁ ଅଧା ଘଣ୍ଟା ପାଖାପାଖି ବୁତରେଇକି ରଖିଥିଲି ହଲ୍ଦି ପାନିରେ। ଏବେ ତାହାକେ ସବୁ ଯାକ ପାନିରୁ ଏନ୍ତି ଚିପି ଚିପିକି ଏକା କାଢ଼ମା। ଆଉ ଏତାକେ ମିନିମମ୍ ଦୁଇରୁ ତିନି ଥର ତ ନିହାତି ଭାବେ ଧୁଇଦେବେ। ଯଦି ଅଧିକା ବାଲି ନାଇଁ ଥିବା, ତ ଦୁଇ ଥର ପାଖାପାଖି ଚଲିଯିବା, କିନ୍ତୁ ଯଦି ଅଧିକା ଟିକେ ମାଟି ଫାଟି ଲାଗିଥିବା, ଧୂଲି, ତ ଟିକେ ତିନି ଚାରି ଥର ଖଣ୍ଡେ ଧୁଇଦେବେ, ତ ନିଜକୁ ବି ସଫା ଲାଗ୍ବା। ଆଉ ଏତାକେ ଏନ୍ତା ଚିପି ଚିପି ହିଁ ଏକା ପାନିରୁ କାଢ଼ମା। ଦେଖୁନ୍, ମୁଇଁ ସବୁ ଯାକ ଛତି ହେଦେକା କାଢ଼ିଦେଲିନ। ତ ତରକାରୀ କରବାର୍ ଆଗରୁ ପହଲା ଛତିକେ ଆମେ ଭଲସେ ଟିକେ ଭାଜ୍ମା। ଆଉ ତରକାରୀରେ ଦେବାର୍ ଆଗରୁ ଛତିକେ ଯଦି ଭଲସେ ଭାଜିଦେମା, ତାର୍ ଟେଷ୍ଟଟା ବହୁତ ହିଁ ଅଲଗା ଲାଗ୍ବା। ତ ମୁଇଁ ଛତି ଭାଜବାର୍ ଲାଗି ସୁରଷ ଲଙ୍କା ଆଉ ଗୁଟା ଲେସୁନ ନେଇଛେଁ। ଗୁଟା ଲେସୁନ ନିହାତି ଭାବେ ଦେବେ, ତରକାରୀ କରବାର୍ ଆଗରୁ ଛତିକେ ଯେନ୍ ଭଜା କର୍ମା। ଦେଖୁନ୍, ମୁଇଁ ହେଦେକା ସବୁ ଛତିକେ ଦେଇଦେଲି। ଆଉ ଇତାକେ ପହଲା ଆମେ ଟିକେ ଭଲସେ ଭାଜ୍ମା। ଆଉ ଛତିରୁ ପାଣିଟା ବାହାରସି, ତ ସେଥିଲାଗି ପହଲା ଇତାକେ ଟିକେ ଟାଇମ୍ ଆମେ ଖାପିକି ରଖିଦେମା। ଆଉ ସେଥିଲାଗି ମୁଇଁ କହୁଥିଲି, ଡାଇରେକ୍ଟ ଇତାକେ ତରକାରୀ କଲେ ପାଞ୍ଚା ଲାଗ୍ବା। ଦେଖୁନ୍, ଛତିରୁ କେତେ ପାଣି ବାହାରୁଛି। ଆଉ ଯଦି ଇତାକେ ଆମେ ନାଇଁ ଭାଜିକି ସିଧା ହିଁ ଏକା ତରକାରୀ କରିଦେମା, ଟିକେ ପାଞ୍ଚା ଲାଗ୍ବା। ଆଉ କଲେ ବି ହେବା, କିନ୍ତୁ ଭାଜିକି ଯଦି କର୍ମା, ତାର୍ ଟେଷ୍ଟ ଅଲଗା ଲାଗ୍ବା। ତ ଭଜାରେ ମୁଇଁ ନୁନ, ହଲ୍ଦି ଦେଇଦେଲି, କାହେଲେ ମତେ ଏତାକେ ପୁରା ଭଜା କରିକି ତରକାରୀ କରବାର୍ ଅଛେ। ତ ଏହେଦେକା ଏତାକେ ଆଉ ଟିକେ ମସମସା କରବାର୍ ଲାଗି ଟିକେ ବେସନ ଗୁଣ୍ଡ ମୁଇଁ ଦଉଛେ। ଆପଣ ଚାହିଁଲେ ଆରାରୁଟ୍ ପାଉଡର ବି ଦେଇପାରବେ। ଇଟା ଅପସନାଲ୍ ଏ, ଆପଣ ଚାହିଁଲେ ଦେଇପାରବେ, ନାଇଁ ତ ନାଇଁ। ଆଉ ଟିକେ ଲଙ୍କା ଗୁଣ୍ଡ ଦେଇ ଦଉଛେ, କାହିଁ ଲାଗି ମାନେ ଭଜାଟା ଯେତ୍କି ଭଲ୍ ହେବା, ଛତି ଭଜାଟା ଆମର୍, ତାର୍ ତରକାରୀର ଟେଷ୍ଟଟା ବି ସେତ୍କି ଭଲ୍ ଲାଗ୍ବା। ଏବେ ହେଇଗଲା। ତାପରେ ତରକାରୀ କରବାର୍ ଲାଗି ମୁଇଁ ଆଳୁ ନେଇଛେ ତିନିଟା ବଡ଼୍ ସାଇଜ୍ର ଆଉ ଗୁଟେ ମିଡ଼ିୟମ୍ ସାଇଜ୍ର ଟମାଟୋକେ ଏନ୍ତି ଚପ୍ କରିକି କାଟିଛେଁ। ଆଉ ପିଆଜକେ ଏନ୍ତି ପତଲା ପତଲା କରିକି କାଟବେ, ତାର୍ ଟେଷ୍ଟଟା ଭଲ୍ ଲାଗ୍ବା। ଆଉ ମୁଇଁ ଇନେ ଅଦାକେ ଚୁପା ଛଡ଼େଇକି ଛୋଟ୍ ଛୋଟ୍ ପିସ୍ କରିଦେଇଛେଁ ଆଉ ଲେସୁନକେ କୁଲା ଛଡ଼େଇ ଦେଇଛେଁ ତାର୍ ଛାଲି। ଆଉ ଛଡ଼େଇ ଦେଲେ କାଣା ହେବା, ଇତାକେ କୁଟବାର୍ ଲାଗି ସହଜ୍ ହେବା ଆଉ ସେଟା ମାନେ କୁଟି ହେବା, ବିଲବା। ଆଉ ଆପଣ ଚାହିଁଲେ ଇନେ ଅଦା ରସୁଣ ପେଷ୍ଟ ବି ନେଇପାରବେ, କିନ୍ତୁ ମୁଇଁ କୁଟିକି ନଉଛେଁ। ଦେଖୁନ୍, କୁଟିକି ନେଲେ ତାର୍ ଫ୍ଲେଭରଟା ଟିକେ ଅଲଗା ଲାଗ୍ସି। ଦେଖୁନ୍, ମୋରଟା ପୁରା ହେଦେକା ମାନେ କୁଟିଦେଲି। ଆଉ ଆଳୁରୁ ଚୁପାଟା ମୁଇଁ ହେଦେକା କାଢ଼ି ଦଉଛେଁ। ଆପଣ ଚାହିଁଲେ ଆଳୁକେ ଭାଜିକିରି ବି ତେଲରେ ତରକାରୀରେ ଏଡ଼୍ କରିପାରବେ, କିନ୍ତୁ ମୁଇଁ ନାଇଁ, ମୁଇଁ ଆଳୁକେ ସିଝେଇକି ଏକା ନଉଛେଁ। ତ ହେଦେକା ସବୁ ଯାକ ଛାଲି କାଢ଼ି ସାରଲା ପରେ ଇତାକେ ଛୋଟ୍ ଛୋଟ୍ ପିସ୍ କରିଦେମା। ଛୋଟ୍ ଛୋଟ୍ ପିସ୍ କରିଦେଲେ ତରକାରୀରେ ଆମକୁ ଦେବାକେ ସହଜ୍ ହେବା। ଆଉ ଆଳୁ ଟିକେ ତରକାରୀରେ ପକାଲେ ତରକାରୀର ଟେଷ୍ଟଟା ଟିକେ ବେଶୀ ମତେ ତ ଭଲ୍ ଲାଗ୍ସି, ମୁଇଁ ତ ସବୁଥିରେ ଏକା ଆଳୁ ଦେସି। ଆଉ ତାର୍ ଗୁଣ୍ଡ ମସଲାଟା ରେଡ଼ି କର୍ମା। ଜିରା ଗୁଣ୍ଡ, ଧନିଆ ଗୁଣ୍ଡ, ହଲ୍ଦି, ଆଉ ଟିକେ ଲଙ୍କା ଗୁଣ୍ଡ ମୁଇଁ ଦଉଛେଁ କଲର୍ ଲାଗି, ଆଉ ମିଟ୍ ମସଲା ଟିକେ ଦଉଛେଁ, ଆଉ ଲୁଣଟା ଦେଖିକି ନିଜର୍ ହିସାବରେ ଦେବେ, ଯେହେତୁ ଛତି ଭଜାରେ ଆମେ ଲୁଣ ଦେଇଥିମା। ଇତାକେ କାଣା କର୍ମା, ଗୁଳେଇକି ରଖିଦେଇଥିମା। ଆପଣ ତ ବଟା ମସଲାରେ ରାନ୍ଧୁଥିବେ, ବଟା ମସଲାରେ ରାନ୍ଧିଲେ ବି ଭଲ୍ ଲାଗ୍ବା, କିନ୍ତୁ ଗୁଣ୍ଡ ମସଲାରେ ବି ରାନ୍ଧିଲେ ବହୁତ ଭଲ୍ ଲାଗ୍ସି ଇଟା। ତ ଦେଖୁନ୍, ଏହେଦେକା ମୁଇଁ ତାହାକେ ଦେଇକି ରଖିଦେଲି। ଆଉ ଯେନ୍ କଢ଼େଇରେ ଭଜା କରିଥିଲି, ସେଥିରେ ହିଁ ଏକା ତେଲ ଦେଇ ଦଉଛେଁ। ଆଉ ଯେନ୍ ଆମର୍ ଅଦା ରସୁଣକେ କୁଟିଥିଲି, ତାହାକେ ପହେଲା ତା ଭଲସେ ଭାଜିଦେମା, ଯେନ୍ତାକି ତାର୍ ଗନ୍ଧଟା ପଲେଇ ଯିବା। ଆଉ ଇଟା ଭାଜି ହେଇ ସାରିଲା ପରେ ଇଥିରେ ଆମେ ଯେନ୍ କାଟିକି ରଖିଥିମା ପିଆଜକେ ଇଝିନିକା ଦେଇଦେମା। ଦେଖୁନ୍, ଭାଜି ହେଇଗଲାନ ବହୁତ ବଢ଼ିଆ ସେ। ଯେନ୍ କାଟିକି ରଖିଥିମା ପିଆଜ ହେଦେକା ଦେଇଦେମା। ଆଉ ଛତି, ପୁଆଲ୍ ଛତି ତ ଭଜା ବି ବହୁତ ଭଲ୍ ଲାଗ୍ସି, ତରକାରୀ ନୁ ବି ଭଜା ବି ଭଲ୍ ଲାଗ୍ସି। ତ ତାର୍ପରେ ପିଆଜ ଭାଜି ହେଇ ସାରିଲା ପରେ ଟମାଟୋକେ ହେଦେକା ଆମେ ଏଥିରେ ଏଡ଼୍ କରିଦେମା। ଟମାଟୋଟା ଭଲସେ ବିଲି ଗଲା ପରେ ଇନେ ଯେନ୍ ଆମେ ଗୁଲିକି ରଖିଥିମା ଗୁଣ୍ଡ ମସଲା ଇଛିନିକା ଏଡ଼୍ କରିଦେମା। ଆଉ ଇତାର୍ ଜାଗାରେ ଆପଣ ବଟା ମସଲା ବି ଦେଇପାରିବେ, କିଛି ଅସୁବିଧା ନାଇଁ, କିନ୍ତୁ ମୁଇଁ ଗୁଣ୍ଡ ମସଲା ଦେଇକି ରାନ୍ଧୁଛେଁ। ତ ଗୁଣ୍ଡ ମସଲା ବୋଲିକି ଇତାକେ କମ୍ ଭାଜିକି ଜିନିଷ ଏଡ଼୍ ନାଇଁ କରିଦେବେ, ଭଲ୍ ନାଇଁ ଲାଗେ, ମସଲା ମସଲା ଲାଗ୍ବା। ଇତାକେ ବି ପୁରା ଭଲସେ ଆମର୍ ଯେନ୍ତା ବଟା ମସଲାକେ ଯେନ୍ତା କରସୁଁ, ହେନ୍ତା ହିସାବରେ ଭଲସେ ଭାଜିବେ, ଯେନ୍ତା କରେଇରୁ ତେଲ ଛାଡ଼ିଦେବା। ଦେଖୁନ୍, ପୁରା କରେଇରୁ ତେଲ ଛାଡ଼ିଗଲାନ, ତାର୍ ବାସ୍ନା ବି ବହୁତ ବଢ଼ିଆ ଆଏଲାନ। ଇତାକେ ବହଲିଆ କରବାର୍ ଲାଗି ଆମେ ଯେନ୍ ସିଝେଇକି ରଖିଥିଲା ଆଲୁ, ମୁଇଁ ଚାର୍ ପାଞ୍ଚ ପିସ୍ ଚିଟକି ଦଉଛେଁ, ଡାଇରେକ୍ଟ ମସଲା ସାଙ୍ଗେ ଦଉଛେଁ। ଏନ୍ତି କଲେ କାଁ ହେବା, ଝୋଲଟା ଆମର୍ ବହଲିଆ ହେବା ଆଉ ତାର୍ ଟେଷ୍ଟଟା ବହୁତ ବଢ଼ିଆ ଲାଗ୍ସି। ଏନ୍ତିକି ଥରେ ନିହାତି ଭାବେ ଏନ୍ତିକି ରାନ୍ଧବେ। ତ ଏହେଦେକା ଦେଖୁନ୍, ଆଳୁ ବି ପୁରା ମିଶିଗଲାନ, ଟିକେ ବାଗିର୍ ପାଣି ଦେଇଦେମା ଆଉ ଟିକେ ତାକେ ଫୁଟବାର୍ ଲାଗି ଛାଡ଼ିଦେମା। ଆଉ ଇଟା ଫୁଟି ଗଲା ପରେ ଇଥିରେ ଯେନ୍ ଆମେ ରଖିଥିଲା ଆମର୍ ଆଳୁ କାଟିକି ରଖିଥିଲା, ପହଲା ଆଳୁକେ ଏଡ଼୍ କରବେ। ଆଳୁକେ ଏଡ଼୍ କରିକି ତା ସାଙ୍ଗେ ମିକ୍ସ କରି ସାରିଲା ପରେ ଆମର୍ ମସଲାରେ ଆମେ ଏଥିରେ ଆମେ ଯେନ୍ ଭାଜିକି ରଖିଥିଲା ଛତିକେ ଦେମା। ଆଉ ଛତି ତରକାରୀ କରବାର୍ ଆଗରୁ ଡାଇରେକ୍ଟଲି ଛତିକେ ନାଇଁ ଦେବେ, କାହିଁ ଲାଗି ଡାଇରେକ୍ଟ ଛତିକେ ଦେଇଦେଲେ ସେଟା ପାଣି ଅଂଶଟା ଛାଡ଼ବା, ତ ଆମର୍ ଛତି ତରକାରୀଟାକେ ଟିକେ ପାଞ୍ଚା କରିଦେବା। ତ ଏବେକା ମୁଇଁ ଭଜା ଛତି ଦେଇଦେଲିନ। ତ ନିହାତି ଭାବେ ଛତି ତରକାରୀ ଯେନ୍ ବି ଛତି କରୁନ୍, ଛତିକେ ଟିକେ ଭାଜିକି ଆମେ ଯଦି ତରକାରୀ କରୁଛୁଁ, ତରକାରୀର ଟେଷ୍ଟଟା ଭଲ୍ ଲାଗ୍ସି ଆଉ ଛତି ବି ଭଲ୍ ଲାଗ୍ସି, ପାଞ୍ଚା ନାଇଁ ଲାଗେ। ଏହେଦେକା ଏଟା କଷିଦେଲିନ ମୁଇଁ, ଆପଣ ଚାହିଁଲେ ଡାଇରେକ୍ଟ ଏନ୍ତା କଷା କରିକି ବି ରୁଟିରେ ଖାଇପାରବେ ୟା ଭାତରେ। ତାରପରେ ମୁଇଁ କିନ୍ତୁ ମତେ ଝୁଲ କରବାର ଅଛେ, ତ ମୁଇଁ ପାଣି ମୋର୍ ହିସାବରେ ଦେଖିକି ଦଉଛେଁ। ତ ଇତାକେ ଟିକେ ଫୁଟବାର୍ ଲାଗି ଛାଡ଼ିଦେମା। ଇଟା ଫୁଟିଗଲା ପରେ ଆମର୍ ଛତିଟା ପୁରା ରେଡ଼ି ହେଇଯିବା। ଦେଖୁନ୍, ମତେ ଏତ୍କି ହିଁ ଏକା ଏତାକେ ଫୁଟାବାର୍ ଅଛେ ଆଉ ଏତ୍କି ଝୁଲ ରଖବାର୍ ଅଛେ। ଆପଣ ଚାହିଁଲେ କଷା କଷା ବି ଇତାକେ ଖାଇପାରବେ। ଆଉ ଏହେଦେକା ମୋର୍ ଛତି ରେଡ଼ି ହେଇଗଲାନ। ଇନେ ମୁଇଁ ଟିକେ ଏହେଦେକା ଦେଇ ଦଉଛେଁ ଧନିଆ ପତ୍ର। ତ ନିହାତି ଭାବେ ଥରେ ଏନ୍ତି ଗୁଣ୍ଡ ମସଲାରେ ପୁଆଲ୍ ଛତି ରାନ୍ଧୁନ୍, ଦେଖିବେ ବହୁତ ହିଁ ଭଲ୍ ଲାଗ୍ବା। ଯଦି ଆପଣମାନଙ୍କୁ ମୋର୍ ଭିଡ଼ିଓ ଭଲ୍ ଲାଗୁଥିବା ତ ଲାଇକ୍ ଆଉ ସେୟାର ଆଉ କମେଣ୍ଟ କରବାକେ ପ୍ଲିଜ୍ ନାଇଁ ଭୁଲବେ। ରହିଲି, ନମସ୍କାର।